ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଜ୍ ଶ୍ରାବଣ ମାସର୍ 2 ନମ୍ବର ସୋମବାର ଏ, ତ ମୁଇଁ ଇଟା ବାରିଆଡ଼େ ଫୁଲ୍ ତୁଲି ଆସିଛେଁ। ତ ଚାଲୁନ୍ ଫେର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଦେଖ, ମୁଇଁ ମନ୍ଦାର ଫୁଲ୍ ତୁଲୁଛେଁ, ମନ୍ଦିର୍ ନେବି। ଘରର୍ ସବୁ କାମ୍ ସାରିଦେଲିନ, ଆଉ ଏଖେନ୍ ଖାଲି ଗଧା ଗୁଡ଼ା କରିକରା ମନ୍ଦିର୍ ଯିବାର୍ ଅଛେ। ଆଉ ଆଜ୍ଞା ଘର୍ ଲାଗି ନାସ୍ତା ଟିକେ ବନେଇଦେବି। କାଏଁଯେ ବେଲେ ମନ୍ଦିର୍ ନୁ କେତେବେଲେ ଆସ୍ମୁ ଯେ ତାର୍ ଟାଇମ୍ ନିନ। ଏଇଟା ମୁଇଁ ମନ୍ଦାର ଫୁଲ୍ ତୁଲ୍ଲି। ଅଛେ 108 ପାଖୁଡ଼ା ମନ୍ଦାର ଫୁଲ୍, ଗୁଟେ ନ ଫୁଟିଛେ, ତ ଇତାକେ ବି ମୁଇଁ ନଉଛେଁ ତୁଲି କରି। ମନ୍ଦିର୍ ଯିବାର୍ ଅଛେ, ତ ମୁଇଁ ହେଥିର୍ ଲାଗି ଇଟା ବେଲ୍ ଗଛ୍କେ ବେଲ୍ ପତର୍ ତୁଲି ଆସିଛେଁ। ଚମ୍ପାକଡ଼ି ଫୁଲ୍ ତୁଲି ଆସିଛେଁ। ଆମର୍ ବାରି ନ ତ ନିନ, ଇଟା ଅଲଗା ଜଣକର୍ ବାରିକେ ତୁଲି ଆସିଛେଁ। ଆଜି ମୁଇଁ ନାସ୍ତା ନେ ଇଟା ପୁଡ଼ି ବନଉଛେଁ। ପୁଡ଼ି ବନେଇ ସାରଲେ ମନ୍ଦିର୍ ଯିବାର୍ ଲାଗି ବାହାରବି। ଆଉ ସିଆଡ଼େ ଚାହା ବସେଇ ଦେଇଛେଁ, ଚାହା ଫେର୍ ହଉଛେ। ମନ୍ଦିର୍ ନୁ ପୂଜା କରି ସାରଲି। ଆଜ୍ ଇଟା ଘର୍ ଯିବାର୍ ଲାଗି ବାହାରଲିନ। ତ ଚାଲୁନ୍ ଫେର୍ ଘର୍ ଯିମା। ଇଟା ଦେଖ, ୟୁରିଆ ସାର୍, ଇଟା ଭିଟାମିନ୍ ଦଉଛନ୍, ୟୁରିଆ ସାର୍ ନେ ଭିଟାମିନ୍ ସାନୁଛନ୍। ଇଟା ଧାନ୍ ନେ ଏଖେନ୍ ନେବେ ଆଉ ବୁନବେ। ଇଟା ଆମର୍ ଜମି ଆଡ଼େ ସାର୍ ବୁନି ନଉଛନ୍, ଲେବର୍ ମାନେ ବାହାରିଛନ୍, ଇଆଡ଼େ ବି ବାନ୍ଧିଛନ୍। ଏଛେନ୍ ନେବେ ସାର୍ ବୁନି। ମୋର୍ ଭେଣ୍ଡି କରଲି ଭଜା ହେଇଗଲା। ଆଉ ଇଆଡ଼େ ମୁଇଁ ଇଟା ଝିଙ୍ଗା ଭଜା ବସେଇଛେଁ। ଆଉ ଇଆଡ଼େ ମୋର୍ ଅଲୁଆ ଭାତ୍ ହଉଛେ। ଭାତ୍ ଆଉ ଝିଙ୍ଗା ଭଜା ହେଇସାରଲେ ମୋର୍ ରନ୍ଧା ବଢ଼ା ସରିଯିବା। ଇଟା ଆମର୍ ଜମି ଆଡ଼େ ସାର୍ ବୁନି ନଉଛନ୍, ଲେବର୍ ମାନେ ବାହାରିଛନ୍, ଇଆଡ଼େ ବି ବାନ୍ଧିଛନ୍। ଏଛେନ୍ ନେବେ ସାର୍ ବୁନି। ଟିକା ଖାଇବୁ, ଆଉ କାଣା ଖାଇବୁ? ହଁ। ଆଉ? ପିଜା। ଆଉ ବର୍ଗର ନି ଖାଉ? ହଁ, ସବୁ ଖାଇଦେବୁ, ହେଁ? ତୋର୍ ବାପା ଯାହା ପଇସା ଦେବେ ସବୁ ଖାଇଦେବୁ, ହେଁ? ବାବୁକେ ଦେଖ, କେନ୍ତା ପିଜା ଖାଉଛେ। ବର୍ଗର ଗୁଟେ ଖାଇ ସାରିଦେଲାନ। ଏଟା ଏନେ ପିଜା ଖାଉଛେ। ଦେଖ ରେ ବାବୁ, କାଣା ଖାଉଛୁ ରେ? ଆଁ? ବର୍ଗର, ପିଜା କହ। ପିଜା ଖାଉଛେ କହ। ପିଜା, ବାବୁ ପିଜା ଖାଉଛେ। ଦେଖେ ଦେ ଟିକେ। ଦେଖେ ଦେ ଟିକେ। ଏଇ ରେ ବାବୁ ପିଜା ଖାଉଛେ। ଦେଖ, ମୋର୍ ମାତାକେ, ମୋର୍ ମାତା ପାସ୍କେ ଆଇଛେଁ, ଏଇଟା ମୋର୍ ବାପା ଏ। ଏଖେନ୍ ଆମେ ବର୍ଗର ପିଜା ଖାଇଲୁ, ମୋର୍ ମାତା ଲାଗି ଫେର୍ ଆନି ଦେଇଛୁଁ। ହେଲୋ ଫ୍ରେଣ୍ଡ କହିଲ ବେଟା, ହେଲୋ ଫ୍ରେଣ୍ଡ, ହେଲୋ ଫ୍ରେଣ୍ଡ। କେନ୍ତା ଅଛ? କହିଦେ ଟିକେ, କହିଦେ। ଇଟା ହେଲା ମୋର୍ ଦାଦାର ଝି ସାନ୍ଟା, ମୋର୍ ମା ଏଇଟା। ହଁ, ମୋର୍ ପପି ଟିକେ ଦେବା, ମୋର୍ ମା ବାଟା। ଏଇ ରେ। 8 ବଜୁଛେ, ତ ଆମେ ଏଛେନ୍ ଆଇଲୁ କୁଚିଣ୍ଡାନୁ। ତ ଚାଲୁନ୍ ଫେର୍ ଆଜିର୍ ଭିଡିଓ ଇନେ ରଖମା, ଦେଖା ହେମା ନେକ୍ସଟ ଭିଡିଓରେ। ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ତ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ଫ୍ୟାମିଲି ମେମ୍ବର ମାନକର୍ ସାଙ୍ଗେ ସେୟାର ବି କରିଦେବେ। ବାଏ।